ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଇହାଦେ ହଉଛେ ଇଟା ରାତିର ଟାଇମ୍, ଟାଇମ୍ ହେଇଗଲାନ 10:30 କି 11 ହେନ୍ତା ବଜି ଯାଇଥିବା, ମୁଇଁ ଭଲସେ ଘଡ଼ି ନାଇଁ ଦେଖି। ତ ପ୍ଲିଜ୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍ଟେ କରବାଟା ନାଇଁ ଭୁଲବେ। କେହି ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଲ୍ ସବସ୍କ୍ରାଇବ୍ ଚିହ୍ନାକେ ଦାବି କରି, ଆଉ ଟିକେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ତ ଇହାଦେ ମୁଇଁ ଇଟା କେତେଟା କବାର୍ ଅଛେ, ଯେନ୍ଟା କି ବାକି ଥିଲା, ଯେନ୍ଟା କରବାର୍ ଅଛେ ମତେ। ଇଟା ହଉଛି ଆଲୁ ଉଇଲ୍ ପାତଲଘଣ୍ଟା, ଯେନ୍ଟା କି ମହାରାଜ ସକାଲୁ ଆନଲେନ, ବାକି ମତେ ଟାଇମ୍ ନାଇଁ ଥାଇ ଯେ ମୁଇଁ ଥୁଇଥିଲି ସେଟାକେ। ଇହାଦେ ଭାବଲି କି ରଖିଦେସି, ରାତିକା ମୂଷା ନେଇଯାଏସି, ମୂଷା ବହୁତ ଅଛନ୍ ଆମର୍ ଘରେ। ତ ଇ ବେଗ୍ ଥିନ ଯଦି ମୁଇଁ ଥୁଇ ନେଇଥିତି ବେଲେ ସେ ଦରବ ସରବ ତ କାଟତେ କାଟତେ ତାର୍ ସାଙ୍ଗେ ବେଗ୍ ବି କାଟି ଦେଇଥିତେ। ତ ହେଥିଲାଗି ମୁଇଁ ଅଲଗେଇ ଦଉଛେଁ। ଆଲୁ ଉଇଲ୍ ତ ହେନ୍ତେ ବି ସବୁଦିନ ଖାଉଛନ୍ ବୁଫରେ, ତ ହେଥିଲାଗି ମୁଇଁ ଇଟାକେ ଅଲଗେଇ ଅଲଗା କରି ରଖିଦେମି। ଆଉ ଇଟାକେ ଯଦି ମୁଇଁ ନାଇଁ କରମି କିନି ବେଲେ ସବୁ କାମ୍ ଫେର୍ ସକାଲେ କରିକି ଲାଗ୍ବା ମତେ। ତ ଦେଖୁନ୍, ଇଟା ସବୁକେ ଅଲଗେ ଅଲଗା ଦେବି। ଆଉ ଆଜକା ଆଉ ବି ବହୁତ ସାରା କାମ୍ ଅଛେ ଯେନ୍ଟା କି ମତେ କରବାର୍ ଅଛି। କପଡ଼ା ଲତା ଦୁଗନା ଦୁଗନି, ଫିର୍ ସେ ଉପରେ ଶୁଖେଇଥିଲି କପଡ଼ା ନିନିର, ତ ସେଟା ନାଇଁ ଶୁଖିଥି, ତ ସେଟା ମାନେ ସବୁ ଇହାଦେ ମୁଇଁ କାଁ କହେସନ୍ ଯେ ଇ ଭିତରେ ନ ଦେମି। ଆଉ ଆପଣମାନେ ମୋର୍ ହିନ୍ଦୀ ଚ୍ୟାନେଲ୍ ଦେଖୁଛନ୍ କିନି ଆଉ ବତାବେ। ଆଉ ଯଦି ବି କେହି ସବସ୍କ୍ରାଇବ୍ ନାଇଁ କରି ଦେଖି କରି ବି, ତ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ, ଲାଇକ୍ଟେ କରିଦେବେ ମୋର୍ ଚ୍ୟାନେଲ୍କେ, ହିନ୍ଦୀ ଚ୍ୟାନେଲ୍କେ ବି। ସେଥିରେ ବି ମୁଇଁ ଭଲ୍ ଭଲ୍ ଭିଡ଼ିଓ ମାନେ ଦେମି, ଆଉ ଆପଣମାନଙ୍କୁ ଅଲଗା ଅଲଗା କଣ୍ଟେଣ୍ଟ ମାନେ ଦେମି ଭାବି ଭାବି କରି ବଲ ତ। ଆଉ ହିନ୍ଦୀରେ ତ ହେତେ ଭଲସେ ହେଇ ନା ପାରେ, ଯେନ୍ତା ତୁମେ ମୁଇଁ କଥା ହଉଛୁଁ ହେନ୍ତା, ବାକି ଫିର୍ ବି ଚେଷ୍ଟା କରମି ଦେବାର୍କେ। ତ ବସ୍ ଏଇଟା ଆପଣମାନଙ୍କୁ ଯେନ୍ ଚ୍ୟାନେଲ୍ ଭଲ୍ ଲାଗ୍ବା ଆପଣମାନେ ସେଟାକେ ଦେଖିବେ। ହିନ୍ଦୀ ଭିଉଅର୍ ମାନେ କାଣା କି ହିନ୍ଦୀଟା ଆମେ ଓଡ଼ିଶା ଲୋକ୍ ସବୁଟା ବୁଝି ପାରସୁଁ, ବାକି ହିନ୍ଦୀ ଭିଉଅର୍ ମାନେ ଆମର୍ ସମ୍ବଲପୁରୀ ବୁଝି ନାଇଁ ପାରନ୍। ସମସ୍ତେ ତ ନାଇଁ, ବାକି କିଏ କେନ୍ତା ବୁଝସନ୍, ହେନ୍ତା ନୁହେଁ କି କେହି ବି ନାଇଁ ବୁଝନ୍, ବୁଝସନ୍ କିଏ କେନ୍ତା ହେନ୍ତା, ଯେନ୍ ମାନେ କି ଆମର୍ ଓଡ଼ିଶା ଆଡ଼ୁ ପଲେଇ ଯାଇଛନ୍ ହିନ୍ଦୀ ଜାଗାକେ, ତ ହେନ୍ତା ମାନେ ବୁଝି ପାରସନ୍, ବାକି ପର୍ଛା ହିନ୍ଦୀ ଲୋକ୍ ମାନେ ବୁଝି ନାଇଁ ପାରନ୍ ଟିକେ ସମ୍ବଲପୁରୀଟା। ଆଉ ସମ୍ବଲପୁରୀ ଲୋକ୍ ଆମର୍ ଗୁଟେ ହେଟା ଗୁଟେ ବେଷ୍ଟ ଜିନିଷ୍ ଏ ଯେ ନେଇକେ ଆମର୍ ଓଡ଼ିଶାର୍ ଲୋକ୍ ସବୁ କିଛି ବୁଝି ପାରସନ୍। ସମ୍ବଲପୁରୀନୁ ନେଇକରି, ଓଡ଼ିଶାନୁ ନେଇକରି, ହିନ୍ଦୀ ମାନେ ସବୁ କିଛି, ଇଂଲିଶ ସବୁ ବୁଝି ପାରୁଛନ୍। ତ ହେଟା ଗୁଟେ ତ ଆମର୍ ନେଇକେ ଓଡ଼ିଶାର୍ ଲୋକର୍ କ୍ୱାଲିଟି ଏ। ଆଉ ଏନ୍ତା ନୁହେଁ କି ମୁଇଁ ହିନ୍ଦୀ ଲୋକକୁ ଖରାପ କହୁଛେଁ ଆଉ ଓଡ଼ିଶାର୍ ଲୋକକୁ ଭଲ୍ ବୋଲୁଛେଁ, ହେନ୍ତା ବି କେତେ ଲୋକ୍ ଅଛନ୍ ଭିଡ଼ିଓ ଦେଖିକିରି ହେନ୍ତା ଜିନିଷ୍ ବି ଭାବି ପକାସନ୍, ତ ହେନ୍ତା କିଛି ନୁହେଁ। ତ ଦେଖୁନ୍, ଇ ଶାଢ଼ୀଟା କିନି ମୁଇଁ ଗୁଟେ ଏପ୍ରୁ ଆନିଛେଁ, ବାକି ସେଟା ମୁଇଁ ଇହାଦେ ଆଜ୍ ଇ ଭିଡ଼ିଓରେ ବତେଇ ନାଇଁ ପାରେ, ଆଉ ବତାମି କେନ୍ସି ଭିଡ଼ିଓରେ କି କେନୁ ଆନିଛେଁ ଏଟା। ତ ସେ ଶାଢ଼ୀଟା ତ ବହୁତ ଭଲ୍ ଲାଗୁଥିଲା, ଚୁନରି ପ୍ରିଣ୍ଟ ଟାଇପ୍ର ମାନେ କି ତାର ମାନେ ସବୁ କାମ୍ ହେଇଥିଲା, ସବୁ ଭଲ୍ ଲାଗୁଥିଲା, କପଡ଼ା ବି ବହୁତ ମୁଲାୟମ ଥିଲା, ତାର ସାଙ୍ଗେ ବ୍ଲାଉଜ୍ ପିସ୍ ବି ଥିଲା। ହେଲେ ନା ତାର ବର୍ଡର ଯେନ୍ ଅଛେ ନେଇକେ, ସେ ବର୍ଡର ଲାଗି ଶାଢ଼ୀଟା କିନି ଟିକେ କାଣା କହେମି, ଟିକେ ଭଲ୍ ନା ଦିଖୁଥି, ଟିକେ ହେତେ ମାନେ କି ଷ୍ଟାଣ୍ଡାର୍ଡ ନା ଦିଖୁଥି, ବର୍ଡର ଲାଗି ହିଁ ଭଲ୍ ମାନେ ଖରାପ ଦିଖୁଥିଲା। ତ ମୁଇଁ ଭାବଲି କି ଇଟାକେ ଫେରେଇ ଦେମି, ଆଉ ହେଥିର୍ ଲାଗି ଜରିଥି ଥୁଇ ଥୁଆ ନେଇଛେଁ, ଆଗ ବହରେ ବୁରା କରି ଦେଖିଲି। ଆଉ ବାକି ସବୁ କାମ୍ ବୁତା ଇହାଦେ କରିକିରି ତାପରେ ମୁଇଁ ଶୁଇମି। ଶୁଇକିରି ଇଟା ଉଠଲି। ଦେଖୁନ୍, ଆର ଦିନର ସକାଲର ଭିଡ଼ିଓ ଏ, ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ରାତିକା ବସ୍ ଟିକେ କାମ୍ କରିଥିଲି, କପଡ଼ା ଲତା ଶୁଖେଇ ଦେଇଥିଲି, ସେଟା ଆଉ ମୁଇଁ ନାଇଁ ଦେଖେଇନ, ହିନ୍ଦୀରେ ଦେଇଥିଲି ତ ବେଲେ ଇଥି ନାଇଁ ଦେଇ। ଇଟା ସକାଲୁ କିନି କପଡ଼ା ଲତା ସବୁ ଶୁଖି ଯାଇଥିଲାନ ମୋର୍, ପଙ୍ଖା ତଲେ ଦେଇ ଦେଇଥିଲି। କ୍ରିଷ୍ଣାର କପଡ଼ା ନାଇଁ ଶୁଖଲେ କିନି ଗନ୍ଧବା ଗୁଟେ, ମରକଟ ମରକଟ ଗନ୍ଧସି ଦେଖବ ଯେନ୍ତା ହେଲେ, କପଡ଼ା ଭିଜି ଯାଇଥିବା ଆଉ ନାଇଁ ଶୁଖିଥିବା ବେଲେ। ତ ହେଟା ମାନକୁ ସବୁ ମୁଇଁ ନେଇକେ ଶୁଖେଇ ଦେଇଥିଲି। ତ ଇଟା ସବୁ ପୁରା ବଢ଼ିଆ ସେ ଶୁଖି ଯାଇଛେ। ତ ଇହାଦେ ଇଟାକେ ଅଲଗେଇ ଦେମି, ଆଉ ଯେନ୍ ମୋର୍ ଷ୍ଟାଣ୍ଡ ଅଛେ, କପଡ଼ା ଲତା ଶୁଖା ଷ୍ଟାଣ୍ଡ, ତ ସେଟାକେ ନେଇକିରି ମୁଇଁ ଫିର୍ ଯେନର୍ ଜାଗାଥି ସେନ ଥୁଇ ନେମି। କାଏଁଜେ ବୋଇଲେ ଏଖେନ୍ ମୁଇଁ ଯେନ୍ ଗାଧମି ବୁଡ଼ମି ବେଲକେ ଫିର୍ କପଡ଼ା ଲତା ହେବା, ଯେନ୍ଟା କି ମୁଇଁ ବାହାରେ ଦୁଆରେ ଶୁଖାସି। ଆମର୍ ସେ ଘର୍ ଯେତେବେଲେ ହେଇଯିବା ନୂଆ ଘରଟା, ସେତ୍କି ବେଲେ କାଣା ହେବା ନା, ଆମର୍ ହେନ ଏକ୍ସଟ୍ରା ଯେନ୍ ବଖରେ ଅଛେ, ସେନ ଇ ସବୁର କାମ୍ ହେଇପାରବା, ରଖିପାରମି। ଗୁଟେ ବାହାରର୍ ଲାଗି ଥିବା ଏନ୍ତା ଷ୍ଟାଣ୍ଡଟେ, ଆଉ ଗୁଟେ ଭିତରର୍ ଲାଗି ଆନମି, ଯେନ୍ଟା କି ଏନ୍ତା ବର୍ଷା ମାସ୍ ମାନକେ କାମ୍ ଆସ୍ବା। ତ ହେନ୍ତା ଭାବିକିରି ମୁଇଁ ଇହାଦେ ନାଇଁ ଆନବାର୍ ନ। ତ ଦେଖୁନ୍, ଇଟା ବାହାରେ ରଖି ରୁଖା ଦେଲି। ତାପରେ ଇହାଦେ ସକାଲୁ ସକାଲୁ ଟିକେ ଟିକେ ଝିପ୍ ଝିପ୍ ଟାଇପ୍ର ବର୍ଷା ହଉଥିଲା। କ୍ରିଷ୍ଣାର ଟବ୍ ଯେନ୍ ଗାଧସିଟା, ସେଟା ମାନେ ବି ପାଏନ୍ ବର୍ଷିଲା ଯେ କିନି ମାଏଟ୍ ବାଏଲ୍ କାଁକଡ଼ା ହେଇଯାଇଥିଲା। ଏ ଗୋ, ପଙ୍ଖା ଟିକେ ବନ୍ଦ କରିଦେବ କେଁ? ହେଁ, ବେଲେ ହେଥିର୍ ସେଟାକେ ଧୁଇ ଧୁଆ ଦେଲି। ତାପରେ କିନି ମୁଇଁ ଇଟା ମୋର୍ ଆଇବ୍ରୋ ଦେଖଲି ଯେ କେଡ଼େ ନି କେଡ଼େ ହେଲାନ ଭାଲୁ ବାଗି। ତ ମୁଇଁ ଭାବଲି ଏଖେନ୍ କମ୍ କମ୍ ଅଛି ବେଲେ ଟିକେ ଇଟାକେ ଚତରେଇ ନେସି ବୋଲି। ଆଉ ଇଥର ମୁଇଁ କିନି ପାର୍ଲର କାଁ କାଣା ନାଇଁ ଯାଇ ପାରବାର୍ ନ, ଆଉ ହେଥିର୍ ଲାଗି ମୁଇଁ ଇଟା ପତିଥି ଦଉଛେଁ ରୁଖି। ଆଉ ନେଇକେ ସେ ସୂତାଥି ବି କରି ହେସି, ହେଲେ ସେଥି ଟିକେ ମତେ ଚିଆସି ବହୁତଟେ, ତ ହେଥିର୍ ଲାଗି ମୁଇଁ ନାଇଁ କରବାର୍ ନ। ତ ଇନ ମୁଇଁ ପତିଥି ରୁଖିଦେସିଁ ସବୁ ମାସେ ଟିକେ ଟିକେ। ପୁରା ତ ସେଭ୍ ନାଇଁ ହୁଏ, ବାକି ଚଲସି, କାମ୍ ଚଲଉ ଯେନ୍ତା ହେବାର୍ କଥା ହେନ୍ତା ହେସି, ଅସ୍କଟ୍ ନାଇଁ ଦିଖେ। ତ ବସ୍ ଇଟା ଦେଖୁନ୍, ଏନ୍ତା କରିକିରି ଟିକେ ଟିକେ ଚାତର୍ କରିନେଲି। ଆଉ ଆପଣମାନେ କହେସନ୍ ନା, ଆପଣ ଅପର୍ ଲିପ୍‌ର ଯେନ୍ ଅଛି ତମର୍, ଯେନ୍ ବାହାରୁଥିଲା ଆଘୁ ମେଛା ବାଗିର୍, ସେଟା କେନ୍ତା ନାଇଁ ବାହାରବାର୍ ବୋଲି। ମୁଇଁ ସେଟାକେ ମାସେ 1.5 ମାସେ ଘାଏ ଘାଏ ସବୁ ନେଇକେ, ଇଏଟା କରସି, କାଣା କହେସନ୍ କି ହେଟା, କାଣା କହେସନ୍ କି କେନେ ପାସରି ହେଇସି ଠିକ୍ ଟାଇମ୍‌କେ। ତ ସେଟା କିନି ମୁଇଁ ଭିଟ୍‌ରେ କରସି। ଭିଟ୍ ବି ଆପଣମାନେ ଆମାଜନ୍‌ରୁ ଯାଇକିରି ସର୍ଚ୍ଚ କରବେ, କେନ୍ସିଥିରୁ ବି ଆପଣମାନେ ସର୍ଚ୍ଚ କରିକିରି ଭିଟ୍‌ର, କାଣା ଗୁଟେ କହେସନ୍ ଯେ, ପାସରି ଦଉଛେ, ମୋର୍ ମୁହୁଁକେ ଆଉଛେ ବାକି କହି ନାଇଁ ପାରବାର୍। ତ ସେଟା ଆନିକିରି ମୁଇଁ ହେନ୍ତା ସଫା କରିଦେସି। ତ ହେଥିର୍ଲାଗି ଇଟା ପୁରା ସଫା ହେଇଯାଇଛେ ମୋର୍ ଅପର୍ ଲିପ୍‌ଟା। ଆପଣମାନେ କହୁଥିଲେ କେତେ ଲୋକ୍ କି କେନ୍ତା ଦିଦି ତମର୍‌ଟା ନାଇଁ ବାହାରବାର୍ କେଁ ଏଥର ବୋଲିକରି। ତ ବହୁତଟି ବାହାରୁଛେ, ବାକି ମୁଇଁ ବାହାରିକି ନାଇଁ ଦେବାର୍, ତାର୍ ଆଗରୁ ଦଉଛେଁ ଚତରେଇ। ତ ହେନ୍ତା ଏ। ତ ଦେଖୁନ୍, ଇଟା ଏନ୍ତା ଯଥା କଥା ହେଇଗଲା ପତି। ଆଉ କ୍ରିଷ୍ଣା ମୋର୍ ଧନ ଶୁଇଛେ, ବାକି କିର୍ଲଉଛେ, କିର୍ଲଉଛେ ମାନେ ଟିକେ ଟିକେ ଉଁ ସୁଁ କରୁଛେ। ଦେଖମା ଇହାଦେ। ଦେଖୁନ୍, ଏଟା ମୋର୍ ଧନ ଉଠିକିରି ଖେଲୁଥିସି ରେ। ମୋର୍ ଧନଟା କେତେବେଲେ ହଇରାଣ ନାଇଁ କରେ। ଏଥର ହେଲେ ବି ଟିକେ ଟିକେ କରୁଛେ, ଆଘ ତ ବିଲକୁଲ ନାଇଁ କରୁଥାଇ। କ୍ରିଷ୍ଣା, କେଲୁ କେଲୁ କରୁଛୁ ବେଟା? ହେଁ? ଧନ, ଧର ତେରି, ମୋ କ୍ରିଷ୍ଣାକେ ଧର ତେରି, ହେଁ? ଧର ତେରି। ଆ, ପାପୁ, ଆ, ଆ ବେଟା, ମୋ ଧନକେ ପାପୁ ଟିକେ କରିଦେବି, ମୋ ଛୁନାକେ ପାପୁ ଟିକେ କରିଦେବି। ଆ, ଆ, ଆ। ଟାଟା। ଏନି ଟାଟା। ଟାଟା ବେଟା। ଇମୁଗୁ, ମିଟି ମିଟି, ମିଟି ମିଟି। ଟାଟା, ଟାଟା। ମୁଇଁ ଯାଉଛେଁ। ଟାଟା। ତ ବାସ୍, ଇହାଦେ ଇଟା ମୋର୍ ବାସି କାମ୍ ସବୁ ସରଲା। ଆଉ କାଲିର ଭିଡିଓ ଇଟା ମୁଇଁ କଣ୍ଟିନ୍ୟୁ କରୁଛେଁ। ତ ବାସି କାମ୍ ସରେଇକିରି ତାପରେ ମୁଇଁ ଇହାଦେ ଯାଉଛେଁ। କ୍ରିଷ୍ଣା ଉଠଲାନ, କ୍ରିଷ୍ଣାକେ ଟିକେ ଭୋକ୍ କଲାନ, ସକାଲୁ ଭୋକ୍ କରସି। ତ ଇହାଦେ ମୁଇଁ କ୍ରିଷ୍ଣାକେ ଟିକେ ତାର ପେମ୍ପର୍ସ କାଁ କାଣା ମାନେ ପାଲ୍ଟି ଦେମି, ମଶାରୀ ଅଲଗାମି, ତାରପରେ ଯାଇକିରି ମୁଇଁ ନାସ୍ତା ବନେଇଦେବି। ଆଉ ଆଘ ନାସ୍ତା ବନାବି, ପଛେ ଗାଧମି। ମୁଇଁ ବ୍ରସ୍ ଆଉ ଫେସ୍ ୱାଶ୍ ଦୁଇଟା କରି ପକାଲିନ, ବାକି ରହେଲା ନାସ୍ତାଟା। ନାସ୍ତା ବନେଇଦେବି, ତାପରେ ମୁଇଁ ଗାଧି ଯିମି। ଆଉ ନାସ୍ତା ଏଥିର୍ ଲାଗି ମୁଇଁ ବିନ୍ ଗାଧେ ବନଉଛେଁ ଏଥର ଯେ କିନି, ମା ଯେନ୍ ଅଛନ୍ କିନି, ତାକୁ ଉଷୋ ଖାଇବାର୍ ଥିସି, ତ ହେଥିର୍ ଲାଗି ମୁଇଁ ଟିକେ ଜଲ୍ଦି ଆଘନୁ ଆଜ୍ ବନେଇଦେବି କହୁଛେଁ। ରୁଟି ପରଠା ଯେନ୍ଟା ବି ହଉ ବନାବି ଆଜକା। ତ ଚାଲୁନ୍ ଫିର୍ ମୁଇଁ ମଶାରୀକେ ଅଲଗାସି, ତାପରେ କଥା ହେମା। ତ ଇନ ମୁଇଁ ଦେଖଲେ ଆପଣମାନେ, ସବୁକେ ସଫା କରିକିରି ରଖିଦେଲି, ମଶାରୀ କେଟା ମାନେ। ଆଉ ଇହାଦେ ଇଟା ମୋର୍ କାନ୍ ରିସ୍ ଖୁଜାଲା, ତ ମୁଇଁ ଟିକେ ଖୁଡୁ ଖୁଡୁ କରି ନଉଛେଁ। ଆଉ ଯେତେବେଲେ ବି ଖୁଡୁ ଖୁଡୁ କରୁଥିଲି କିନି, ହେତେବେଲେ ମୁଇଁ ମହାରାଜକେ କହୁଥିଲି କି ଦେଖ ତ, ମାହି ଥିଲା ଯେ ଯେନୁ ହେଲେ କୁକୁଡ଼ା ପେଁକଟେ ପାଇଲେ ମୋର୍ ନିକେ ନେଇକିରି ଆସେ। ଆଉ ଆଜ୍ ନାଇନ ବେଲକେ ବଡ଼ା ଖୁଜା ଲାଗୁଛେ କହିକିରି ଇଟା କଥା ହଉଥିଲୁ ଆମେ ଦୁହି ଲୋକ। ତ କ୍ରିଷ୍ଣା ଅଛେ ବୋଲିକିରି ଆମର୍ ଟାଇମ୍ ପାସ୍ ହେଇଯାଉଛେ, ନାଇଁ ତ ନାଇଁ କେଁ ବହୁତ ଟି କେନ୍ତା ଲାଗତା ଘରେ କେହି ନାଇନ ବେଲକେ। ବିଲକୁଲ ବି ଭଲ୍ ନାଇଁ ଲାଗେ ଘରର୍ ଲୋକ୍ ଘରେ ନାଇଁ ଥିଲେ। ଭଲେ ହିଁ ଆମେ କେତେବେଲେ ନାନୀ ସାଙ୍ଗେ ଦେଖ, ସେ ମୋର୍ ଘର୍ ନାଇଁ କି ମୁଇଁ ତାକର୍ ଘର୍ ନାଇଁ, କେତେବେଲେ କାମ୍ ପଡ଼ଲେ ଆଏସୁଁ ଯିସୁଁ, ବାକି ସେ ତାକର୍ କାମେ ବିଜି ଥିସନ୍, ମୁଇଁ ମୋର୍ କାମେ ବିଜି ଥିସି। ବାକି ନାଇଁ କେଁ ଅଛନ୍ ତ ଘରେ କେହି ବାଗିର୍ ଲାଗ୍ସି। ଆଉ ନାଇନ ବେଲକେ ଟିକେ ନାଇନ ବାଗିର୍ ଏନ ଯେନ୍ତା ହେଲେ ଛିନା ଲାଗ୍ସି, ଟିକେ ଭଲ୍ ନାଇଁ ଲାଗେ। ତ ହେନ୍ତା କଥା ହେସୁଁ ଆମେ ଘାଏ ଘାଏ ମହାରାଜ ସାଙ୍ଗେ। ତ ଦେଖୁନ୍, ଇଟା ମୁଇଁ କ୍ରିଷ୍ଣାର ସବୁ ପ୍ୟାମ୍ପର୍ସ କାଁକାଡ଼ା ମାନେ ସବୁ ସଫା କରିଦେମି ଇହାଦେ। ଆଉ ତାହାକେ ଇହାଦେ ମୁଇଁ ତେଲ୍ ନାଇଁ ମଖେଁ, ତେଲ୍ ମଖାଲେ ଟିକେ ଲେଟ୍ ହେଇଯିବା। ମତେ ଇହାଦେ ବହୁତ୍ ଟି କାମ୍ କରବାର୍ ଅଛେ, ତ ମୁଇଁ ଭାବଲି କି ଗାଧଲା ବେଲେ ସିଧା ତେଲ୍ ଟିକେ ମଖେଇକିରି ଗଧେଇ ଦେବି। ଆଉ ଏଥର କିନି ମୁଇଁ ଗାଧଲା ଆଗରୁ ସୁରସୋ ତେଲ୍ ଟିକେ ମଖେଇ ଦେସି। ଆଉ କହେସନ୍ ନାଇଁ କେଁ, ସୁରସୋ ତେଲ୍ ଟିକେ ମଖାଲେ ଥଣ୍ଡା ନାଇଁ ହୁଏ ଛୁଆମାନଙ୍କୁ। ଆଉ ତାର୍ ପରେ ଗଧାମି ତ ପାଏନ୍ ବି ଯେନ୍ ଧରସି ସେଟା ନାଇଁ ଧରେ। ତ ହେନ୍ତା କହିକିରି ମୁଇଁ ତାହାକେ ଆଗ ସୁରସୋ ତେଲ୍ ଟିକେ ସୁଆଁରି ନେମି, ମାଲିସ୍ ନାଇଁ କରେଁ, ବାକି ଉପରେ ସୁଆଁରି ନେମି, ତାପରେ ମୁଇଁ ଆରାମସେ ଗଧାମି ତାହାକେ। ତ ଇନ ମୁଇଁ ତାହାକେ ଟିକେ କାଠି କରି ନଉଥିଲି, ମାନେ କି, ଯେନ୍ ଧୁତି କପଡ଼ା ଆଉ ଘି ଦେଇକରି ମୁଇଁ କରାସି। ମତେ ଗ୍ଲିସରିନ୍ ମୁଇଁ ଆନିଥିଲି, ମାନେ ମଝିଥି, ବାକି ସେଟା ହେତେ ଭଲ୍ ନାଇଁ ଲାଗଲା ମତେ, ତ ହେଥିଲାଗି ମୁଇଁ ଘିରେ କରସି। ଆଉ ତାପରେ ଇଟା ୱାଇପ୍ସରେ ପୁଛି ପୁଛା ଦେମି, ତାର୍ ଡ୍ରେସ୍ ବି ହିଟେଇ ଦେମି। ଆଉ ତାପରେ ଫ୍ରେଶ୍ କରିଦେବି। ଛୁଆ ଫ୍ରେଶ୍ ଥିଲେ ନିକେ ମତେ ଭଲ୍ ଲାଗ୍ସି, ତାହାକେ ନିଜକେ ବି ଭଲ୍ ଲାଗ୍ବା ଫ୍ରେଶ୍ ଫ୍ରେଶ୍। ତ ଇହାଦେ ଦେଖୁନ୍, ସବୁ ସଫା କରିକିରି, ପାଉଡର ଲଗେଇକିରି ସବୁ କରିଦେଲି। ତାପରେ ଇହାଦେ ପେଣ୍ଟୁ ପିନ୍ଧେଇ ଦଉଛେଁ, ପ୍ୟାମ୍ପର୍ସଟେ ପିନ୍ଧେଇ ଦଉଛେଁ। ପ୍ୟାମ୍ପର୍ସ କେନ୍ଥିଲାଗି ପିନ୍ଧଉଛେଁ ଜାନିଛନ୍? ମୋର୍ କିନି ହାତେ ମୁଇଁ ବିଲକୁଲ ନାଇଁ ପାରବାର୍, ମୋର୍ ସିଆଡ଼ର୍ ହାତେ, ଡେବ୍ରି ହାତଟା, ମାନେ କଚା ଧୁଆ ଇ ସବୁ କିଛି ବି ନାଇଁ ପାରବାର୍। ମହାରାଜ ସବୁ କରୁଛନ୍, ସବୁବେଲେ ତାକର୍ଟା ସେ କରୁଛନ୍, ବେଡସିଟ୍ ପତର୍, ତକିଆ ଖୋଲ୍ ଯେନ୍ଟା ବି ହେସି କରିଦେସନ୍। ବାକି ଯେନ୍ ନିନିର କପଡ଼ା ଥିସି, ମୋର୍ କପଡ଼ା ଥିସି, ସେଟା ମୁଇଁ କରସି ଯଥା କଥା କରି। ତ ଦେଖୁନ୍, କ୍ରିଷ୍ଣାକେ ମୁଇଁ ସୋଜ୍ ରେଡି କରିଦେଇଛେଁ, ତେଲ୍ ତୁଲା କିଛି ବି ମାଲିସ୍ ନି ହୁଏ କରେ। ଆଜକା ମୁଇଁ ଭାବୁଛେଁ କି କିନି ଗାଧଲା ବେଲକେ ସିଧା ତେଲ୍ ମାଲିସ୍ କରିକିରି ଗଧାମି। ତ ବସ୍ ମୁଇଁ ସୋଜ୍ ତାର୍ କପଡ଼ା ଲତା ପଲଟେଇ ଦେଇଛେଁ, ପାଉଡର ଟିକେ ବି ମଖେଇ ଦେଇଛେଁ ୱାଇପ୍ସରେ ପୁଛି କରି। ତ ଆମର୍ କ୍ରିଷ୍ଣା ରେଡି ନା ବେଟା? ହେ, ଏ ତ ନା ଦେଖ ତ। ଧୁରୁ ଧୁରି, ଧୁରୁ ଧୁରି, ଧୁରୁ ଧୁରି। ମୁଇଁ ରେଡି କହିଦେ। ମୁଇଁ ରେଡି ହେଇଗଲି କହିଦେ। କହିଦେ ବେଟା। ହଁ? ଦେଖ। ତ ବସ୍ ଇହାଦେ ମୁଇଁ କ୍ରିଷ୍ଣାକେ ଶୁଆମି, ତାପରେ କଥା ହେମା। ବାଏ କହିଦେ। ମୋର୍ ଧନ ବନେ ରେ, ଆମର୍ କ୍ରିଷ୍ଣା ବନେ ରେ, ପାପା ଖେସି ଦନେ ରେ। ମାହି ହେନ୍ତା, ଯେତେବେଲେ ଟିକେ ଛୋଟ୍ ଥିଲା, ଇହାଦେ ତ ଏଥର ନା କହେବାର୍ ହେନ୍ତା, ଯେତେବେଲେ ଟିକେ ଛୋଟ୍ ଥିଲା ନାଇଁ କେଁ, ତାହାକେ ଆମେ କହୁଁ, ମାହି ଆମର୍ ବନେ ରେ, ପାପା ଖେସି ଦନେ ରେ। କ୍ରିଷ୍ଣାକେ ବି ହେନ୍ତା କହା ହେବା ନା ବେଟା? କିଏ ହେନ୍ତା କହେସି ବେଟି? ମାହି ଦିଦି କହେସି ରେ। ମାହି ଦିଦି ପଲେଇ ଯାଇଛେ ବେଟା, ମାମୁଁ ଘରକେ ଯାଇଛେ ବେଟା। ମାହି ଦିଦି ମାମୁଁ ଘର ଯାଇଛେ। ମୋ ଧନ ମାହି ଦିଦିକେ ଖୋଜୁ ଖୋଜୁ କରୁଛେ। ଆଉ ଇଟା ଦେଖୁନ୍, ଦୁଇ ବାପ୍ ଝି ଇଟା ବସବା ଟ୍ରେନିଂ ନଉଛନ୍। ଯା। ଇ ଛୁଆ କେବେ ବସବା, ସିଧା ଚାଲବୁ କେଁ ରେ? ହେଁ ବେଟା? ନା ବସେ କହୁଛି। ନା ବସେ କହୁଛି। One, two, three. ଏ ବେଟା, ୱାନ୍ ବସୁଛେ, ଦେଖି ଆସ। ଏ ନେଇ କହୁ। ବସ, ବସ, ବସ। ବସବା ନା ଶିଖିଥିଲା। ହଁ, ଦେଖ, ନା ବସେ କହୁଛି। ଦେଖୁଛ? କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା, କାଁ ହେଲା? ବସି ଯା ବେଟା, ବସି। ଖାଲି ହେଟା ଜିନ୍ଛି। ଦେଖ ପଡ଼ବା। କାଁ ହେଲା? ବସାଅ, ବସାଅ ଟିକେ, ଭିଡିଓ କରୁଛେଁ, ବସାଅ। ठीक है, जा रहा हूँ ना। हाँ, हाँ। ଏଇ ବେଟା କ୍ରିଷ୍ଣା, ତୁଇ ବସବାଟା କେବେ ଶିଖବୁ ଧନ? ବସ ରେ। ଏ ନୁହେଁ। ବସି ଯା, ବସି ଯା। ତୁଇ ବସବାଟା କେବେ ଶିଖବୁ ଧନ? ହାତ କରି। ୱାନ୍, ଟୁ, ଆଜ୍ ନାଇଁ ପଡ଼େ କେଁ ରେ? ଆଏ, thank you, thank you ବେଟା। ନାଇଁ ହେ କିଛି। ହଁ, ଛାଡ଼ି ଦେ। ହଁ, ତ ହେନ୍ତା କରି କରି ଶିଖବା। ହଁ, ଦେଖ। ବସାବ ରେ। ନାଇଁ, ନାଇଁ ବସେ ବୋଲ ଆଦି। କେନ୍ତା ହେଲା? କେନ୍ତା ହେଲା? ତ ବେସ୍, ଇହାଦେ ଇଟା ବ୍ଲଗିଂର ଆଖରି ଥି ମୁଇଁ ଆପଣମାନଙ୍କୁ ମୋର୍ କଲେକ୍ସନ୍ ଟିକେ ଦେଖାବାର୍ କେ ଯାଉଛେଁ। ତାର୍ ଆଗରୁ ମୁଇଁ ବତେଇ ଦଉଛେଁ, ଇ ଯାହା ବି ସବୁ ଦେଖାବି, ମୁଇଁ ଆମାଜନ୍ରୁ ପରଚେସ୍ କରିଛେଁ। ଇହାଦେ ଚାଲିଛେ ଆମାଜନ୍ରେ ପ୍ରାଇମ୍ ଡେ ସେଲ୍, ତ ଆପଣମାନେ କିଛି ବି ପରଚେସ୍ କରବେ ହେଲେ ଆପଣମାନଙ୍କୁ ବଢ଼ିଆ ସେଲ୍ରେ ମିଲିଯିବା। ଡିସ୍କ୍ରିପ୍ସନ୍ରେ ସବୁଥିର ଲିଙ୍କ୍ ବି ଦେଇ ଦେଇଛେଁ। ତ ସବସେ ଫାର୍ଷ୍ଟ ହଉଛେ ଚୁଡ଼ି ଦେଖଉଛେଁ, ତାର୍ ସାଙ୍ଗେ ସାଙ୍ଗେ ମହାରାଜକେ ଇନ ମୁଇଁ ବସେଇଛେଁ ପାଖେ, ତାହାକୁ ସବୁ ଯେତେ ବି ଚୁଡ଼ି କାଁକଡ଼ା ମାନେ ଦେଖଉଛେଁ କିନି, ଫିକ୍ତେ ଯାଉଛେଁ, ସେ ସବୁ ବଢ଼ିଆ ସେ ଚଉତି ଚଉତି ରଖତେ ଯାଉଛନ୍। ତ ଏଥର ଟିକେ ମୁଇଁ କହୁଛେଁ ତାହାକୁ, ତୁମେ ତ ଇହାଦେ ନିହେ କର କିଛି। ଏଥର ପ୍ରୋଗ୍ରାମ୍ ମାନେ ବି ଷ୍ଟାର୍ଟ ହେଲାନ ମହାରାଜର, ତ କେତେଟା ଦୁଇ ତିନିଟା ହେନ୍ତା ଧରଲେନ ବି ଯିବାର୍ ଲାଗି, ତ ମତେ ବି ଖୁସ୍ ଲାଗୁଛେ। 2 ବରସ୍ ହେଲାନ ଦେଖୁନ୍ କିଛି ନାଇଁ ବେଲକେ ଭଲ୍ ନାଇଁ ଲାଗୁଥେ, ବାକି ଇହାଦେ ଭଲ୍ ଲାଗୁଛେ କି ସେ ବି ଯିବେ, ମୁଇଁ ବି କାମ୍ କରମି, ସେ ବି କାମ୍ କରବେ, ତ ଆମେ ବହୁତ ବଢ଼ିଆ ମାନେ ଯେତ୍କି ଅଛେ ତାର୍ ତ ବି ଆଉ ଭଲସେ ଚଲି ପାରମୁ, ତ ଖୁସ୍ ଲାଗ୍ସି। ତ ଦେଖୁନ୍, ଇଟା ଗୁଟେ ଚୁଡ଼ି ଦେଖାଲି, ଆଉ ଗୁଟେ ଚୁଡ଼ି ଦେଖଉଛେଁ ଇଟା। ଆଉ ଇଟା କିନି ସବୁ ସୂତାରେ କାମ୍ ହେଇଛେ ଚୁଡ଼ିର, ମାନେ କାଣା କହେମି, ଇଟା ଆପଣମାନେ ଯେନ୍ତା ପାର୍ଟି ଗଲେ, କାହିଁ ଗଲେ, ହେନ୍ତାରେ ପିନ୍ଧି ପାରବେ। ଆଉ ଭିଜାବାର୍ ନୁହେଁ ବାଗିର୍ ଲାଗୁଛେ ମତେ, କାଏଁଯେ ବଏଲେ ଇଟା ସୂତାର କାମ୍ ଏ, ଭିଜାଲେ କେନ୍ତା ହେବା କେନ୍ତା ନାଇଁ କିଏ ଜାନିଛେ। ଦେଖୁନ୍ ଇଟା, ଆଉ ତାର୍ ସାଙ୍ଗେ ଆପଣମାନଙ୍କୁ କାନର୍ ବି ମିଲିଯିବା ସେଟ୍ରେ ପୁରା, ତ ସେଟା ବି ମୁଇଁ ଦେଖାମି ଆପଣମାନଙ୍କୁ। ଆଉ ସେଟା ବି ନେଇକେ ଏଥି ସୂତାରେ କାମ୍ ହେଇଛେ ଦେଖୁନ୍, ଆଉ ମୋତି ମାନେ ଲାଗିଛେ। ତ ଇନ ମୁଇଁ ପିନ୍ଧତେ ଯାଉଥିଲି ବି, ଆଉ ମହାରାଜକେ କହେତେ ଯାଉଥିଲି କି ଭଲ୍ ଦିଖୁଛେ କି ନି ଦେଖ କହିକିରି। ସେ କହୁଥାନ୍ ହଁ ଭଲ୍ ଦିଖୁଛେ କହିକିରି। ପିନ୍ଧବ ନ କହେସନ୍ ମତେ ସବୁବେଲେ, ବାକି ମୁଇଁ ତ ଆପଣମାନେ ଦେଖିଛନ୍, ଇଟା ବହୁତ ଦିନ ହେଇଗଲାନ ଘିନିଛେଁ ମୁଇଁ, ଆମାଜନ୍ରୁ ହିଁ ଆନିଛେଁ, ବାକି ଫିର୍ ବି କିନି ମତେ ମନ୍ ନାଇଁ ଲାଗେ ଏନ୍ତା ଜିନିଷ୍ ମାନେ ବଢ଼ିଆ ବଢ଼ିଆଟା ପିନ୍ଧବାର୍ ଲାଗି। ଘରେ ବି ଦେଖ, ଚୁଡ଼ି ବି ମୁଇଁ କେନ୍କେ ଯିସି କିନି, ଚୁଡ଼ି ବି ପାଲ୍ଟିବାର୍ କେ ହଦରା ଲାଗ୍ସି, ମୁଇଁ ଚୁଡ଼ି ବି କେବେ ପାଲ୍ଟି କରି ନାଇଁ ଯାଏ। ହେନ୍ତେ ଇନ ପଲାସି, ଶାଢ଼ୀ ଗୁଟେ ବି ହେଟା ବି ଯଥା କଥାଟା ପିନ୍ଧସି। ଆପଣମାନେ ତ ନିଜେ ଦେଖୁଛନ୍, ହେତ୍କିଟି ଶାଢ଼ୀ ମୁଇଁ ଆପଣମାନଙ୍କୁ ଦେଖାସି ମୋର୍ ପାଖେ ଅଛି ବୋଲି, ବାକି କେବେ ପିନ୍ଧେ ନାଇଁ। ତ ଏଇଟା ଗୁଟେ ଚୁଡ଼ି ଦେଖୁନ୍, ନେଭି ବ୍ଲୁ କଲର୍ରେ। ତ ତାର୍ ଏକା କାନର୍ଟା ମତେ ଟିକେ ଅଲଗା ଲାଗଲା, ହଲଦିଆ ଟାଇପ୍ର। ମୁଇଁ ଭାବୁଛେଁ କି ଭେଲ୍ ତାର୍ କାନର୍ଟା ଅଲଗାଟା ବଦଲେଇ ଦେଇଛେଁ, ଇଟା ହଲଦିଆଟା ପଲେଇ ଆଇଛେ ଲେଖେ ଲାଗୁଛେ। ବାକି ନା ଇଥିର୍ କାନର୍ କି ଜାନେ କେନ୍ତା ଆଇଛେ ଯେ ଇଟା ଅଲଗାଟା। ତ ଦେଖୁନ୍, ଇଟା ଗୁଟେ ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ ଯେନ୍ଟା ବି ପସନ୍ଦ ଆଏବା ନେଇକେ, ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଅଛେ, ସେନୁ ଯାଇକିରି ପରଚେସ୍ କରି ପକାବେ। ଆଉ ତାପରେ ମୁଇଁ ଇଟା ଗୁଟେ ହାର ଦେଖଉଛେଁ ଆପଣମାନଙ୍କୁ, ସୋଜ୍ ହାର। ଇଟା ତ ଆପଣମାନେ ଆଗରୁ ବି ଦେଖିଥିବେ, ମୋର୍ ପାଖେ ବହୁତ ଦିନ ହେଲାନ ଅଛେ, ବାକି ଆଜକା ମୁଇଁ ଆଉ ଥରେ ଦେଖେଇକିରି ଆପଣମାନଙ୍କୁ ଲିଙ୍କ୍ ସେୟାର କରିଦଉଛେଁ। ତ ଦେଖୁନ୍, ଇଟା ମୁଇଁ ପିନ୍ଧିକିରି ଆପଣମାନଙ୍କୁ ଦେଖେଇ ଦଉଛେଁ। ତ ବାସ୍, ଇଟା ବି ବହୁତ ଭଲ୍ ଲାଗୁଛେ, କାହିଁ ଗଲେ ଆଇଲେ ପିନ୍ଧି ବି ପାରବେ। ଆଉ ଆଜକାଲ୍ କାଣା କାହିଁ ଗଲେ ଆଇଲେ ହେଲେ ପିନ୍ଧବ, ସୁନା ଆଏ ବୋଲି ଲୋକ୍ ବେଙ୍କ୍ କାଟିକିରି ନେଇଯିବାର ବେଲ୍ ନି। ତ ହେଥିଲାଗି ମୁଇଁ ତ କେଭେ ନା ପିନ୍ଧେ, ମୁଇଁ ନର୍ମାଲ୍ ସୋଜ୍ଟା ଗୁଟେ ପିନ୍ଧିକିରି ଯିବାରଟା ପସନ୍ଦ କରସି କାହିଁ ଗଲେ ବି। ତାର୍ ସାଙ୍ଗେ ଆପଣମାନଙ୍କୁ ମିଲିଯିବା ତାର୍ କାନର୍, କାନର୍ ସାଙ୍ଗେ ମଥାମଣି ଫିର୍ ଅଛି ଇଥି, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ହଉଛେ ତାର୍ ମଥାମଣି। ଆଉ ମହାରାଜକେ ଦେଖଉଥିଲି, ସେ କହୁଥିଲେ ପିନ୍ଧବ ନ ଇଟା ବୋଲି, ମଥାମଣି କି କାଣା ସବୁଦିନ ଥୁଡ଼େ ନା ପିନ୍ଧସନ୍। ତ ଏଟା କହୁଥିଲି ମୁଇଁ ତାହାକୁ, ଆଉ ରେଶମି ବି ହଉଥିଲେ, ସେ ଭେକଲେଇ ଯିସନ୍, ଯେନ୍ଟା ବି ବସିଥିବେ କି ନି, ହେଲେ ଭେକଲେଇ ଥିସନ୍, କେନ୍ଟା ଗୁଟେ କହବ ବୋଲେ ଟିକେ ଯିବା କି ଏଁ ବୋଲସନ୍। ତ ହେଥିଲାଗି ରେଶମି ହଉଥିଲି ଇନ ତାହାକୁ ମୁଇଁ କେତେବେଲେ କେନ୍ତା କିଛିଟା ନାଇଁ ଶୁନ ତୁମେ ଭଲ୍ କରି, ଧ୍ୟାନଟା କିନ୍ ଆଡ଼େ ଥିସି କହିକିରି ହେଟା। ଆଉ ଗୁଟେ ନେକଲେସ୍ ହଉଛେ ଇଟା ଦେଖୁନ୍, ଇଟା ଝାଲେର୍ ବାଗିର୍ ଲାଗିଛେ ବିନ୍ଦୁ ବିନ୍ଦୁଟା, ମାନେ ତଲକେ ପୁରା। ତାର୍ ସାଙ୍ଗେ ଆପଣମାନଙ୍କୁ କାନର୍ ବି ମିଲିଯିବା। ଏଥିର୍ ମଥାମଣି ଥିଲା, ବାକି ଇଟା ମଥାମଣିଟା କିନେ ହଜି ହୁଜା ଗଲା କି କାହିଁ ଗଲା ଯେ କି ଜାନେ, ଖୁଜଲି ଯେ ନାଇଁ ପାଇଲି, ତ ଆପଣମାନଙ୍କୁ ନା ଦେଖାବାର୍ ନ ମୁଇଁ। ତାପରେ ଗୁଟେ ଚୁଡ଼ି ଦେଖଉଛେଁ, ଇଟା ମୁଇଁ ଆଖରି ଚୁଡ଼ି, ଯେନ୍ଟା କି ମୋର୍ ପାଖେ ଅଛେ। ଇଟା ସେଟ୍ ହେଇକରି ଥିଲା ପୁରା, ହେଲେ ନା ଇହାଦେ ମୁଇଁ ସେଟାକେ ଗଡ଼ବଡ଼ କରିଦେଇଛେଁ, ସବୁଟା ଅଲଗା ଅଲଗା କରିଦେଇଛେଁ। ଇଟା ସେଟ୍ ହେଇକରି ଅଛେ, ମୁଇଁ ଇଟା ସରି ଛି, ସ୍କ୍ରିନସଟ୍ ଦେଇନେମି ଯଦି ପାଏମି ବେଲେ। ହେଲା, ଆପଣମାନେ ଦେଖିକି ଜାନିପାରବେ ଇଟା କେନ୍ତା ଦିଖବାଟା। ତ ଇଟା ଥିଲା ମୋର୍ କେତେଟା ପ୍ରଡକ୍ଟ। ଇଟା ଥିଲା ମୋର୍ କେତେଟା ଚୁଡ଼ି କଲେକ୍ସନ୍, ଆଉ ତାର୍ ସାଙ୍ଗେ ମାଂଟିକା ଆଉ କାନର୍। ଆପଣମାନେ ବତାବେ କେନ୍ତା ଲାଗଲା ଯେ। ଆଉ କାଣା କହେମି, ତ ଆଜିର୍ ଭିଡିଓ ଇଟା ଥିଲା। ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଅଛେ। ଇହାଦେ ଚାଲିଛେ ପ୍ରାଇମ୍ ଡେ ସେଲ୍ 23ରୁ 24। ତ ଇ ଟାଇମ୍ରେ ଯଦି ଆପଣମାନେ କିଛି ବି ପରଚେସ୍ କରୁଛନ୍ ଆମାଜନ୍ରୁ, ତ ଆପଣମାନଙ୍କୁ ଆଚ୍ଛା ଖାସା ଡିସକାଉଣ୍ଟ, ଆଚ୍ଛା ଖାସା ସେଲ୍ରେ ମିଲିଯିବା। ତ ଆପଣମାନେ ନାଇଁ ଭୁଲବେ, କିଛି ବି ପରଚେସ୍ କରିପାରବେ। ଡିସ୍କ୍ରିପ୍ସନ୍ରେ ଇ ସବୁଥିର ଲିଙ୍କ୍ ଅଛେ, ମୁଇଁ ସବୁଥିର ଡିଟେଲ୍ସ ଦେଇ ଦେଇଛେଁ, ସେନୁ ଯାଇକରି ଆପଣମାନେ ପରଚେସ୍ କରୁନ୍। ତ ଚାଲୁନ୍ ଫେର୍, ବହୁତ ଲୋକକୁ ଇ ଭିଡିଓଟା ବୋର୍ ଲାଗିଥିବା, ସେଥିଲାଗି ସରି କହି ଦଉଛେଁ। ତ ଚାଲୁନ୍ ଫେର୍ ଭିଡିଓକେ ଏଣ୍ଡ କରୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।